ରହ ରହ, ଭିଡିଓ ଦେଖିକରି ନେଇ ପଲ, ଇଟା କାଣା ହଲା ହୁଲି ହଉଛନ୍ ବୋଲି ଭାବୁଛ କେଁ? ହେନ୍ତା କିଛି ନିସେ, ଇଟା ଆମେ ଗାଡ଼ିରେ ବସିଛୁଁ ଆଉ ହସା ହସି ହଉଛୁଁ, ଆଉ ଆମେ ଇଟା ଭୁଜି ଖାଇ ଯାଉଛୁଁ, ବିହା ଭୁଜି ଖାଇ ଯାଉଛୁଁ। ତ ଭିଡିଓକେ ଇଟା କାଣା ହଉଛେ ବୋଲିକରି ହେନ୍ତା ନାଇଁ ଭାବ। ଭିଡିଓ ମଝିରେ ବହୁତ ମଜା ଆଛେ, ବହୁତ ପୁରା ଏନ୍ଜୟ କରବେ। ତ ଭିଡିଓ ଲାଷ୍ଟ ତକ୍ ଦେଖନ୍। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲନ୍। ତ ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ତ ଇନ ମୋର୍ ବ୍ଲଗ୍ ଷ୍ଟାର୍ଟ କଲି। ତ ମତେ ଟିକେ ଥଣ୍ଡା ହେଇଯାଇଛେ ସାଙ୍ଗମାନେ, ମୋର୍ ତଣ୍ଟିଟା ଖରଖର ହଉଛେ। ବେଲେ ନଚା ଡେଗା ଜହ କରିଦେନି କିନି, ହଲ୍ଦି ହୁଲ୍ଦା ଟିକେ ମତେ ସୁଟ୍ ନି କରେ। ତ ମୋର୍ ନାନୀ ମାନେ ସଭେ ମଖେଇ ଦେଲେ। ଆମେ ସଭେ ଦେରେନ୍, ଜେଠେନ୍, ବୁହେନ୍, ନାନୀ ସଭେ ମିଶିକରି ପୁରା ଧୁରକୁଟା ନାଚିଛୁଁ। ତ ବ୍ଲଗ୍ ଭିଡିଓ ମାନେ ଛାଡ଼ିଛେଁ, ଦେଖିବେ। ତ ଇଟା ଆମେ ଯଉଛୁଁ, ଯଉଛୁଁ ନାଇଁ, ଇଟା ଆମେ ପହଞ୍ଚି ଆନୁ ନ। ଦେଖୁନ୍, ସାହିପଲା ଗାଁ ଏ ଗାଁ ନା। ତ ପିଲା ତ ରାତି ବରାତ୍ ଯାଇକରି ଟୁକେଲକେ ଆମର୍ ଆନି ପକେଇଛେ, ତ ଆମେ ହେଲେ ଛାଡ଼ତୁଁ କେଁ, ହେଥିର୍ ଲାଗି ଇଟା ପଲେଇ ଆଇଛୁଁ ସବୁ। ଦେଖୁନ୍ କେତେ ଲୋକ୍, ଲେଡିଜ୍ ଲୋକ୍ ବି ବହୁତ୍ ଟେ ଅଛୁଁ। ମାନେ ଆମର୍ ନନ୍ଦ ସାଙ୍ଗେ ବି ମିଲମୁ ଟିକେ, ଗାଁକେ ବି ଦେଖମୁ, ତାକର୍ ଘରକେ ବି ଟିକେ ଦେଖି ପକାମୁ ବୋଲି ଆମେ ପୁରା ପାଞ୍ଚଟା ଗାଡ଼ି ଥି ପୁରା ଦନାଦନ ନେଇଛୁଁ ନ, ସାମାନ ସାଙ୍ଗେ ପାଞ୍ଚଟା ଗାଡ଼ି ବଲ ତ। ଆଉ ଇଟା ଦେଖୁନ୍, ସାହିପଲାର୍ ଗାଁର ଲୁକ୍ ଏନ୍ତା ଅଛେ। ତ ଆମେ ଫାଇନାଲି ପହଞ୍ଚି ଗନୁ ନ। ଇହାଦେ ଇଟା ଭିତରକେ ସମ୍ମୁ ଦେଖୁନ୍। ତ ଇନ ଟିକେ ସାଙ୍ଗମାନେ ମ୍ୟୁଜିକ୍ ଲଗେଇଦେଲେ ଆପଣମାନକେ ଭଲ୍ ଲାଗ୍ବା, ବୋରିଂ ନି ଲାଗେ ନ, ହେ କିନି? ଆଉ ହେନ୍ତା ବି ମୋର୍ କଥାଟା ଘେନ୍ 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 ହଉଛେ। ତ ଦେଖୁନ୍ ସାଙ୍ଗମାନେ, ଏନ୍ଜୟ କରୁନ୍। Dinesh Musical. Dinesh Musical. ତ ଇନ ଦେଖୁନ୍ ସାଙ୍ଗମାନେ, ଇଟା ଆମେ ଠୁସମୁ ଇହାଦେ ବୋଲିକରି ଇଟା ପଲେଇ ଆସିଛୁଁ ବସି ଫିଲ୍ଡକେ। ତ ଇଟା ଖଲି ମାନେ ପକଉଛନ୍, ବୁଆସନ୍ ସାଙ୍ଗେ ଭେଟ୍ ହେନୁ ଆଉ ତାହାକୁ ଭଲ୍ ମନ୍ଦ କହେନୁ ବେଲେ ଗାଁଟା ଲେରିଆ ଗାଁ ଏ କିନି, ବୁଝବେ କି ନି ବୁଝବେ ଆମର୍ ନନୀ କଥା ଯେ କିଏ ଜାନେ। ବାକି କେନ୍ତା କରବ, ଟୁକେଲ୍ ଲୋକର୍ ତ ଇଟା ନିୟମ୍ ଏ ନ। ମା ଘରେ ଅଧା ଦିନ୍ ଆଉ ଶାଶ୍ ଘରେ ପୁରା ଦିନ୍ ବାଗି କଥା ଏ କିନି କହ। ମା ଘରେ ରହେବ ବେଲେ ଅତି ସେ ଅତି ଜହ ଜିତି ଗଲେ 25 ବରଷ ହେଲ୍। ତାପରେ ତ ଇଆଡ଼େ ବୁଢ଼ୀ ସୁଢ଼ୀ ହେଇକରି ସିଧା ଇ ଲୋକର୍ ଆର୍ଥି ଉଠବା, ହେତ୍କି ଦିନ୍ ତକ୍ ରହେବ। ତ ଦେଖୁନ୍ ସାଙ୍ଗମାନେ, ଇହାଦେ ଖାନା ଖାଏମୁ। ଛଟିଆ କାଁ ବୋଲଛେ ଶୁନୁନ୍। ହଁ, ବାଦୁ ଖାମା ଯେ, ଏଇଟା ବି ଖା। ଆଉ ଗୋଟେ ଖା। ତ ଇଟା ଆମେ ବୁଲି ଆସିଛୁଁ ପିଲା ଘରର୍ ଘରକେ। ଦେଖୁନ୍ ସାଙ୍ଗମାନେ, କେନ୍ତା ଅଛେ ତାକର୍ ଘର୍ ଦୁଆର୍, ଟିକେ ଦେଖିଥିମୁ ବୋଲି। ଆଗିନି ବାର କାଲେ ଦିନେ ଆମେ ସେ ରୋଡ ରାସ୍ତାରେ ଯାଉଥିମୁ ବୋଲେ ଛିଙ୍ଗଲମୁ ତ ଛିଙ୍ଗଲମୁ, ନାଇଁହେଲେ ଆମେ ନାଇଁ ବି ଯାଉଁ। ତ ହେନ୍ତା କଥା ଏ ବୋଲେ ଆମେ ଭାବସୁଁ ଯେ ଚାଲ ଟିକେ ବୁଲି ଆଏମା ବୋଲି। ମୁଇଁ ଏନ କହେସି ମୋର୍ ନାନୀକେ, ଚାଲ ଗୋ ନାନୀ, ପିଲା ଘରର୍ ଘର୍ ଟିକେ ଦେଖିକରି ଆଏମା, କେନ୍ତା ବନେଇଛନ୍ ଘର୍ ଦୁଆର୍ ଯେ ବୋଲିକରି। ତାପରେ ମୋର୍ ନାନୀ ହଁ କହେସନ୍, ଆଉ ଆମେ ଇଟା ଦେଖୁନ୍ ବୁଲି ଆଏସୁଁ ବୋଲେ ଘର୍ ଦୁଆର୍ ବୁଲିକରି ଆମେ ଡାଇରେକ୍ଟ ଘରକେ ପଲେଇ ଯାଏସୁଁ ନ ସାଙ୍ଗମାନେ। ଆଉ ଆମର୍ ସାଙ୍ଗେ ଯେନ୍ ଏଇଥିସନ୍ କିନି ହୁଦେ, ସେମାନେ ସାମାନ ପତର୍ ସବୁ ଗାଡ଼ି, ହଣ୍ଡା ସାଇନ୍ ଗାଡ଼ି ଦେଇଛନ୍, ତ ସବୁକେ କିନି ସପର୍ ପଣା କରସନ୍ ଆଉ ଲେଖାପଢ଼ା କରସନ୍ ଆଉ ସେମାନେ ଘର୍ ଯାଏସନ୍। ଆଉ ଆମେ ଇଟା ଘର୍ ଦୁଆର୍ ଦେଖି ଦୁଖା କରି ଗାଡ଼ି ଲାଗିଥିସି, ତ ଆମେ ବସିକରି ଡାଇରେକ୍ଟ ଘର୍ ପଲାମୁ। ତ ଇଟା ଦେଖୁନ୍, ତାକର୍ ଘର୍ ଏନ୍ତା ଅଛି, ମୋର୍ ନନ୍ଦ ଘର୍, ମୋର୍ ମାମୁଁ ଶ୍ୱଶୁର୍ ଘରର୍ ତାକର୍ ନନୀକେ ଯେନ୍ ବିହା କଲେ, ସେ ନନୀର ଶାଶ୍ ଘର୍ ଇଟା ଏନ୍ତା ଅଛି। ଦେଖୁନ୍, ପୁରା ବହୁତ ବଢ଼ିଆ ବନେଇଛନ୍, ଭିତର୍ ବାହାର୍ ପୁରା ଭଲ୍ ଲାଗୁଥିଲା। ଶାଢ଼ୀ ମାନେ ଚେଞ୍ଜ କରୁଥିଲେ, ହେଥିର୍ ଲାଗି ମୁଇଁ କମରା ମାନେ ନି ଦେଖେଇନ। ଯେନ୍ଟା ମାନେ ଖାଲି ଖାଲି ଥିଲା, ସେ କମରା ମାନକେ ଦେଖେଇଛେଁ। ମାନେ ଭିତରେ ଭିତରେ ବହୁତଟି କମରା ଅଛି। ଆଉ ଇ ମାନେ କିନି ଲେରିଆ ଲୋକାନ୍ କହ, ତାକର୍ ସାଙ୍ଗେ ହେତେ କଥା ହଉଛନ୍ ନ, ବାକି ଅଧା ବୁଝୁଛୁଁ, ଅଧା ନି ବୁଝବାର୍, ହେନ୍ତା ବାକି କଥା ଏ ଆମର୍। ଆଉ ନନୀ କେନ୍ତା କରି ମିଶିକରି ରହେବେ ତାକର୍ ସାଙ୍ଗେ, ତ ହେଟା ବଡ଼୍ କଥା ଏ। ତ ଇଟା ଦେଖୁନ୍, ତାକର୍ ଘର୍ ଦୁଆର୍ ଏନ୍ତା ଅଛି, ବହୁତ ବଢ଼ିଆ ଲାଗଲା, ବହୁତ ଭଲ୍ ମାନ ସମ୍ମାନ ବି ଦେଲେ, ଆଉ ବଢ଼ିଆ ଖୁସ୍ ବି ଲାଗଲା, ବଢ଼ିଆ ଖାନା ପିନା ବି ଦେଲେ। ଆମେ ମସ୍ତେ ଖାଏନୁ, ଖାଏବାର୍ ଲାଗି, ଠୁସବାର୍ ଲାଗି ତ ଯାଇଥିନୁ, ଆଉ ଖାଇଛୁଁ ପୁରା ଫୁଲ୍। ଆଉ ଇହାଦେ ଆମେ ଇଟା ଘର୍ ଦୁଆର୍ ଦେଖେଇଦେନୁ, ତ ଚାଲୁନ୍ ଆପଣମାନକେ ତାକର୍ ବେର୍ ଆଡ଼େ ଟିକେ ଦେଖେଇଦେମି। ତ ଇଟା ତାକର୍ ଘର୍ ଏନ୍ତା ଥିଲା। ଇଟା ତିନି ଭାଇର ଘର୍, ତିନିଟା ବିଲ୍ଡିଂ ଅଛେ ଦେଖୁନ୍। ତ ଇଟା ଆମର୍ ନନୀ ଘର୍ ଏ, ମୋର୍ ନନ୍ଦ ଘର୍। ଆଉ ଇଟା ଦେଖୁନ୍, ତାକର୍ ବେର୍ ଏନ୍ତା ଅଛି। ବହୁତ ବଢ଼ିଆ ଲାଗୁଥିଲା, ବହୁତ ବଢ଼ିଆ ଏନ୍ଜୟ ବି କଲୁ। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ତ ଦେଖୁନ୍, ଇଟା ତାକର୍ ଘର୍, ଝରକା ଆଉ ବେର୍ ଏନ୍ତା ଅଛି। ଆଉ ବୋର୍ ବି କୁଡ଼େଇଛନ୍, ବୋର୍ରେ ବୋରିଂ ବି କରିଦେଇଛନ୍, ମାନେ କିଛି ଅସୁବିଧା ନାଇଁନ। ଖାଲି ତାକର୍ କଥାବାର୍ତ୍ତା ଟିକେ ଅଲଗା ଏ କହ। ଇଟା ଦେଖୁନ୍, ମୁଇଁ ତ ସବୁକେ ପୁରା ଭିଡ଼ିଓ କରି ପକେଇଛେଁ ନ, ଘର୍ ଦୁଆର୍, ଟାଙ୍କି ଫାଙ୍କି, ପାଏନ୍ ସବୁ ସାଗୁନ୍ ଫାଗୁନ୍ କରି ପକେଇଛେଁ। ଦେଖୁନ୍ ସାଙ୍ଗମାନେ। ତ ଇନ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ, ଦେଖାମା ଗୁଟେ ନେକ୍ସଟ ବ୍ଲଗ୍ରେ। ସାଙ୍ଗମାନେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ, ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛ। ତ ଦେଖାମା ଗୁଟେ ନେକ୍ସଟ ବ୍ଲଗ୍ରେ, ରଖୁଛେଁ, ଟାଟା, ଜୟ ଜଗନ୍ନାଥ।